ଇଟା ପହେଲା କରି ଗଲୁଁ ଆଉ ଟିକେ ପେଟ୍ ପୂଜା କରିଦଉଁ ବୋଲିକରି କହେଲୁଁ। ଆଉ ମଞ୍ଚୁରିଆନ୍ଟେ ଖୁଟାନ ପକାଲୁଁ ଯାଇକରି ଯାତ୍ରା ନକା। ଆଉ ଦେଖ, ସେ ସତ୍ୟ କେନ୍ତା କରୁଛେ, ଦୁଇଟା ଆଙ୍ଗ୍ଠି କାଏଁଟା ଯେ କିଏ ବି ନି ଜାନେ। ଏତକର୍ ସେନୁ ପଲେଇ ଗଲୁଁ, ବାଟେ ଦେଖଲୁଁ କୃଷ୍ଣ ଭଗବାନ ବସିଥିଲେ, ତାହାକେ ଫଟୋ କରବାର୍ ଲାଗି ଉସ୍ତା ନି ମିଲୁଥିଲା। ସେନୁ ଭାବଲି ମୁଇଁ ଗୁଟେ ହୋଇଯାଏଁ, ସଭେ ହଉଛନ୍ ବେଲେ ଭାବଲି। ସେନୁ ଘିଚା ଟନା ମାର୍ ମାର୍ ଧନ୍ ହେଇଯାଉଥିଲେ, ସେ କହୁଥିଲା ମୁଇଁ, ସେ କହୁଥିଲା ମୁଇଁ। ସେ କୃଷ୍ଣ ଭଗବାନ କେତେବେଲେ ସଜେଇ ଦେବା, ଅଧା ମେକଅପ୍ ସରି ଯାଇଥିଲାନ ବୋ ପୁରା। ସେନୁ ପଲେଇ ଗଲୁଁ ଧନୁ ଯାତ୍ରା ନିକେ। ଧନୁ ଯାତ୍ରାନୁ ଓ ଯେତେ ଦହଲେଇ ଦଉଥିଲା ଯେ ନାଇଁ କହନ, ଧନୁ ଯାତ୍ରାନ କଂସ ଭାବୁଥିଲା ଛୁଆମାନେ ହଗି ହୁଗା ପକାବେ ପେଟେ, ହେନ୍ତା କହୁଥିଲା। ଧଡ଼କେଇ ଦଉଥିଲା ଯେ ସମସ୍ତଙ୍କୁ। ଛୁଆମାନେ ତ କିଲେ ଭିଡ଼୍ ଯେ ଭିଡ଼୍ ଯେ ବହୁତ୍ ଭିଡ଼୍ ହେଇଥିଲେ ପୁରା ହେନକା ବହୁତ୍ଟେ। ଆଉ ଦେଖ, କଂସ ଗଲା ଟାଇମ୍କ ଭାବୁଥିଲା କି ପୁରା ସଭେ ସେଲଫି ଫଟୋ ଉଠଉଥିଲେ ଯେ ତାର୍ ମଲ୍ ମଲ୍ ସରୁଥିଲାନି କଂସ ମହାରାଜର। ପୁରା ଦୁଲକି ଯାଉଥିଲା। ଗୁଟେ ଫୁକାଟେ ଛାଣିଦେଲା ଛୁଆ ଗୁଟେ ଇଟା। ଫିର୍ ଭାବଲୁ ଆମେ ଫୁକା ଗୁଟେ ଘିନ୍ମା ଆଉ ଛୁଆକେ ଧରାମା ବୋଲି ଭାବଲୁ। ଆଉ ସେନୁ ଫୁକା ଦେଖଲୁ ଯେ ବହୁତ୍ ଭିଡ଼୍ ଭିତରେ ଥିଲା। ସେ ଫୁକା ବାଲାକେ ଡାକି ଡାକି ଥକି ଗଲୁ, ଫିର୍ ବି ନି ହେଲା। ଲୋକର୍ ଭିତରେ କାଣା ଛୁଆ ଗୁଟା ଧରିକରି ସେ ଭିତରକେ ଢୁକାବ, ଏତେ ଭିଡ଼୍। ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ। Thank you.